ପଚାରନ୍ତି ରାଈ ଲୋ, ମକର କି କାରଣ ସଜନୀ। ସଜନୀ ଲୋ, ମକର ବିଜେ କଲ ମୋର ପୁର। ମକର ଲୋ। ଓ ବାବା। କେଭେ ନାଇଁ କି କାଲେ ନାଇଁ ଭାଇ, ଆଜି କେନ୍ତା କରି ସୁର କଲା ରାଈ ଲୋ ବୋଲୁଛେ ନା ଗୋ ମାମୁ। ଏ ମା, କେଭେ ନାଇଁ କି କାଲେ ନାଇଁ ବୋଲୁଛ? ଏ ତମର କଥା ଟିକେ ସର୍ ଲାଗଲା ଯେ ଦେଖି ଆଇଛ ଭାଇ। ହଏ, ହଏ। ସତେ? ହଏ ଲୋ। ଯେ ଆଜି କେନ୍ତା ସୁର କଲା ରାଈ ଲୋ ବୋଲଛେ? ଯେ ମକର। ହଁ। ଏ ତମର ନିନି ଦେହ ପାର ପରେ ଠିକ ନାଇଁ ନ? ହଲ, ଜର ତପ ଟିକେ ହଉଥିଲା ଯେ ଭଲ୍ ହେଲେ ନ। ଜର ତପ ହଉଥିଲା ଯେ ଭଲ୍ ହେଲେ ନ। ହେଟା ତ ସର୍ ପାଇଲା କେ ହେ ଗୁରୁର ସାଙ୍ଗେ ଆମେ ଆଇଛୁଁ। କିଏ ଆଣିଛେ? କାହିଁ ଆଣିଥିଲେ? କିଏ ଆଣିଛେ? ଜର ତପ ହେଲା କେ ତମର ମକର ମାମୁ, ମୋର ମକର ଘରକେ ଦେଖି ଆଇଛୁ ନ। ଦେଖି ଆଇଛ? ହଏ, ହଏ। ହେଲେ ଗୁଟେ କଥା। ମା, କାଣା ଲୋ? କାଣା ଜାନିଛ? କାଣା? ଆରେ ଚାରି ଦିଗ ମେ ଚର୍ଚ୍ଚେ କାଏଁ ଲୋ ଦୂତୀ ମା। ଏ ମା, କାଇଛେ? କାଇଛେ? ଆରେ ଚାରି ଦିଗ ମେ ଚର୍ଚ୍ଚେ କାଏଁ ଲୋ ଦୂତୀ ଲୋ। ଆହା। ଆରେ ଖିଡ଼ି ଖିଡ଼ି ଚଡ଼ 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 ଆର୍ ବିଜଲି ଚିକି ଚିକି। ଏଟା ଶୋଲାକେ ଘୁମେ ଆଉଛେ ଦେଖୁଛ ମାମୁ। ହେଥିଲାଗି ତ କହୁଛେ। ହଏ, ହଏ। ଚାରି ଦିଗ ମେ ଚର୍ଚ୍ଚେ କାଏଁ ଲୋ ଦୂତୀ ଲୋ। ରହ, ରହ, ରହ। ଟିକେ ରହ। କାଣା ଯେ କହ ତ? ଇଟା ପରେ ଯଶୋବନ୍ତ ରାଧା। ଆଁ? ଟିକେ ଦେଖମା। ତାସା ଆରୁ ଝାନ୍ ଟିକେ ବନ୍ଦ ହେବା ଅଛି ଟିକେ। କାଁ ହେଲା ଯେ ବନ୍ଦ କର? ନାଇଁ, ଦେଖୁଁ ହେ ଟିକେ। ସତେ କାଏଁ? ହଏ, ତମର ତାସା ଆର୍ ଝାନ୍ ଟିକେ ବନ୍ଦ କର। ଏନ୍ତା କହ, କାଣା ଦେଖ, କହ ତ? ଆଁ? କାଣା ଦେଖ? ଚୁପି ନାଚ ଟିକେ ଦେଖମୁ ହେ। ସତେ କାଏଁ? ହଏ। ଏନ୍ତା ଗୀତ ଥି ନାଇଁ ହୁଏ ମକର। ଆଁ? ଚୁପି ନାଚ କେନ୍ତା ଗୀତ ଥି ହେସି ଯେ? ହଁ। ଆର୍ ଗୁଟେ ପରେ ଯାଇ। ହଁ। ନାଇଁ କାଁ? ଯେ ହେବା ଯେ ମାମୁ କେ ଇହାଦେ ବି। ଇଥିରେ ବି ହେଇପାରବା ଯଦି କହୁଛ ବୋଇଲେ। ହଁ, ଦେଖ ତ ଭାଇ। ସତେ? ହଁ, ହଁ। ଆର୍ ଚାରି ଦିଗ ମେ ଚର୍ଚ୍ଚେ କାଏଁ ଲୋ ଦୂତୀ ଲୋ। ଆର୍ ଚାରି ଦିଗ ମେ ଚର୍ଚ୍ଚେ କାଏଁ ଲୋ ଦୂତୀ ମା। ଘିଡ଼ି ଘିଡ଼ି ଚଡ଼ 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 ଆର୍ ବିଜଲି ଚିକି ଚିକି। ଆଉ ତମକୁ ଦେଖିକେ ମକର ଧକଲା ମୋର୍ ଛାତି ଲୋ। କେନ୍ତା ଲାଗୁଛେ? ସତେ ଗୋ ମାମୁ, ମୋର୍ ମକର ଘରକୁ ବଡ଼ା ଦିନୁ ଦେଖିଲି କିନି। କରୁଛେ ସେଠି। ହଁ, ସତ, ହଁ। ଆର୍ ଘିଡ଼ି ଘିଡ଼ି ଚଡ଼ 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 ବିଜଲି ଚିକି ଚିକି। ଘିଡ଼ି ଘିଡ଼ି ଚଡ଼ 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 ଆର୍ ବିଜଲି ଚିକି ଚିକି। ପୁତା ପୁତା କେନ୍ତା ବୋଲୁଛ ଗା? ବାଟେ ଖଣ୍ଡି ପାରବ କହିବ। ହଁ। ବାଟେ ଖଣ୍ଡି ପାରବ। ଜରା ତ। ଏ ମାଝି ମୁନଷ। ଘରେ ଯାହା ହେସ ହେସ। ମିତା ମାରସାଦ ଲୋକମାନଙ୍କର ଘରକେ ଆଇକରି ଏନ୍ତା ହେଲେ ଲୋକମାନେ ଭଲ୍ ବଲବେ କାଁ? ହେ ଘରେ ସିନା ବାଟେ ଖଟ ପାରସି ଚଲସି। ଇ ମିତା ମାରସା ଇ ବାଟେ ବି ତୁଇ ଶୁଚୁ, କେତେବେଲେ ମଦ ମୁଦୁଆ ଲୋକ ମଦ ପୁତା ଟେ ପିଇକରି ଆମେ ଆଉଛୁ। ହେଥିଲାଗି ବାଟେ ଖଟ ନି ପାରବୁ। ହେଥିଲାଗି ଖଟା ପିରା ପିଟି ହେଉଛ ନାଇଁ କହନ। ହେନ୍ତା ନାଇଁ ଗୋ ମାମୁଁ, ନାଇଁ କହନ, ହେନ୍ତା ଯଦି ହେବ ବୋଇଲେ, ଆମର ମଚୁଆ ଭାଙ୍ଗି ଯିବା ଗୋ, ଯେନ୍ ପିଟି ମାରି ହଉଛ। ହଏ, ହଏ। ସତେ କେଁ? ତୁମର ଗୁଡ଼ା ପିନ୍ଧିଥିଲ ପରି ପାଞ୍ଜର କାଲ ପିନ୍ଧିଛ ଝଲକା, ଦୁତିର କାଲ ପିନ୍ଧିଛ ଝଲକା। ଆର୍ ବୁଢ଼ୀ ବେଲେ ତୁମେ କହିଲେ ମକର ପକାଇଛ ଅଲତା। ପିନ୍ଧିଥିଲ ପରି ପାଞ୍ଜର କାଲ ପିନ୍ଧିଛ ଝଲକା, ମକର କାଲ ପିନ୍ଧିଛ ଝଲକା। ଆର୍ ବୁଢ଼ୀ ବେଲେ ତୁମେ କହିଲେ ମକର ପକାଇଛ ଅଲତା। ତୁମର ଚିକନ ଚାକନ ଚାକେ ଦେଖି ଉଗରେ ଗେସି କାଣ୍ଟି ମା। ତୁମର ଚିକନ ଚାକନ ଗାଲକେ ଦେଖି ଉଗରେ ଗେସି କାଣ୍ଟି ଲୋ। ଗିଡ଼ି ଗିଡ଼ି ଚଡ଼ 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 ଆର୍ ବିଜଲି ଚିକି ଚିକି। ଗିଡ଼ି ଗିଡ଼ି ଚଡ଼ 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 ଆର୍ ବିଜଲି ଚିକି ଚିକି। ମକର ଲୋ। ତାର କୁପା ବୋଲେ ନାଇଁ କହିଲ ଭାଇ। ହଁ, ହଁ। କାଁ ହେଲା ଆଇଛି ଯେ ଖୁଲି ଖୁଲା କରି କହିଦିଅ ନ। ଏ ମା, କାଇଥି ଲାଗି ଆଇଛ ବୋଲଛ? ହଁ ଲୋ। ମାମୁଁ, କେନ୍ତା କରମା? ଖୁଲି ଖୁଲା କରି କହ। ହଁ। ଯଦି ଏଇଟା ଖୁଲି ଖୁଲା କରି କହେବୁ, ତତେ ଏଇ ଗାଁ ଲୋକ ବାରୁଲି ପିଟବେ। କାଁ କରି କହ ତ? କାଁ କରି? ଯଦି ଏଇଟା ଖୁଲି ନଗଲୁ ହେଇଯିବୁ। ଓ। ନାଇଁ, ମନର କଥା ଖୁଲି କରି କହ ବୋଲିଛେ। ମୁଇଁ ପିନ୍ଧରା ପଟା ଖୁଲା ଗଲେ ମୋର ଜୀବନ ସିଧେ ଯିଥିଲା। ନାଇଁ ଗୋ ମାମୁଁ, ହେଟା ସେ ମନର କଥା ଖୁଲି କରି କହିବେ, କାଁ ଲାଗି ଆଇଛନ୍ ଯେ। ଆଉ ମୋର ସିର ପଟ୍ଟା ନା, ହଁ ଆଜ୍ଞା। ସିର ପଟ୍ଟା ଟାନବାନି, ଖୁଲବା ବେଲେ। ନାଇଁ, ନାଇଁ, ମନର କଥା ଖୁଲି କରି କହିଦିଅ, ମତେ ଆର୍ ଗୁପାଗୁଲା ନାଇଁ କରନା। ସତେ କେଁ? ହଁ। ହେ ମା ଦୁତିକା ବଇଲେ ଶୁଣଲ ସହି, ଆର୍ ଗୁପତ କଥା ଏ କହିବି ମୁଇଁ। ଆହ ଦୁତିକା ବଇଲେ ଶୁଣ ରେ ସହି, ଆହ ଗୁପତ କଥା ଏ କହିବି ମୁଇଁ। ଆହ ମତେ ପେଶିଛନ୍ତି ନନ୍ଦ ନନ୍ଦନ, ଏ ମା ମତେ ପେଶିଛନ୍ତି ନନ୍ଦ ନନ୍ଦନ। ହଇର ତୁମ ଠାରେ ତାଙ୍କର ବଳିଛି ମନ ସତ ପୁରୁଷ ଭ୍ରମଣ। ମୋର ବିହା ହେବା। ଓ ମା ଗୋ। ଆନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ମକର ରେ ମକର। ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ମକର ରେ ସଙ୍ଗାତ। ଭାଇରେ ପୂର୍ବ ଭାଗ୍ୟ ଥିଲା ତୋର ରେ ମକର। ଏ ମା ରାଧିକା ବଇଲେ ବାଇକି ଗେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା, ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କର ଆମେ କହୁନୁ ପାଇଲ ଜନନ କହ ଆଉ ଏ ବାଣୀ। ଇ ମୋର୍ ହୃଦୟ କମ୍ପନ ହେଉଅଛି ଜାନ ସଜନୀ ରେ ସଜନୀ। ଇ ମୋର୍ ମନ୍ଦିର ଯାଇ ଖେଳିଲେ ମକର। ଓଇ ଖାଇଲେ କଥା ମାନେ କହୁଛ ରେ ବା। ପାରୁ ନାଇଁ କର। ଏ ମା, ଆରେ ଜୀବ ଖାଇବ ବଏଲା କେ କାନ୍ତା ହେସ କରୁଛେ? ହେ ପିଲା ଯଦି ମରିଯିବା ବଏଲେ ତମର କିଛି ନାଇଁ ଯା? କିଛି ନାଇଁ ଯା ମା। ଯଦି ମୋର୍ ମାଇ ଘରେ ନାଇଁ ଆଇବେ ବଏଲେ, ମୋର୍ ମାଇ ଲାଗି କେନ୍ତା କରମି ବୋଲତେ ଜାନିଛ? କାଁ କରମି ବୋଲଥିଲି? ଗାଡ଼ି ଚେପେ ହେମି ବରୁତା ପିଲା। ଗାଡ଼ି ଚେପେ ହେଲେ କେନ୍ତା ହେସି ଜାନିଛ? ମା, କେନ୍ତା ହେସି? ଗାଡ଼ି ଯଦି ପିସି ଦେଲା ଗୋ ମାମୁ, ଗାଡ଼ି ଚକା ତଲେ ପଡ଼ିଗଲେ ଦୁଇ ଚାରି ହାତ ଲମି ପଡୁଛି। ଏ ମା, ମାମୁ, ଆର୍ କାଣା ବୋଲତେ ଜାନିଛ? ବିଷ ଖାଇମି, ମହରା ଖାଇମି, ମୋର୍ ମାଇ ଲାଗି ବରୁତା। ଓ ଭାଇ, ଖାଇ ବିଷ ମହରା ଖାଇଲେ ତୁଡ଼ାଡୁ ଘେଗଲିଆ ଧୁମଲା ଧୁମଲା ଫେପଲ ବାହାରସି, ଜାନିଛ କି ନାଇଁ? ଯେ ନା ରେ ଭାଇ ଖାଇ ଯେ, ମୋର୍ ମାଇ ଯଦି ନାଇଁ ଆଇବେ ବଏଲେ, ମୋର୍ ମାଇ ଲାଗି ଯେନ୍ତା ସେନ୍ତା ହେଇ ମରମି ବୋଲଥିଲା। କୋ ମରି ଯାଅ ନା, ଭାଇ ଖାଇ। ଏ ମା ଗୋ ମା। ଏ ମା, ଗୁଟେ କଥା ବାବୁ କହୁଥିଲା ପୁତା। ଏ ମା, ଗୁଟେ କଥା ବାବୁ କହୁଥିଲା। ଯଦି ମୋର୍ ମାଇ ନାଇଁ ଆଇବେ ବଏଲେ, ମୁଇଁ 7.5 ଦିନ ହେନ ଖାଇବାର୍ ନି, ପିଇବାର୍ ନି। ଯେନ୍ ଦିନ ମୁଇଁ ମରମି ମୋର୍ ମାଇ ଲାଗି, ଏଡ଼କି ନେଟେ ଛାଡ଼ିକିରି ମରମି ବୁଲଛେ। କାଣା? ଏଡ଼କି ନେଟେ ଛାଡ଼ିକିରି ମରମି ବୁଲଛେ। ନେଟ୍ କି ଲେଣ୍? ଯେନ୍ ଦିନ ମରମି ମୋର୍ ମାଇ ଲାଗି ହଗିକିରି ମରମି ବଏଲା। ମାରିଦେଲା ରେ। କେନ୍ତା କଥା ମାନେ କହୁଛନ୍ ଦେଖୁଛ? ଆର୍ ତୁତି ଜାଣିତାରେ ହଏ, ହଏ। ଆର୍ ପର ପିରତି ବିଷମ। ଆହା। ସତେ କେଁ? ଆର୍ ତୁତି ଜାଣିତାରେ ଆର୍ ପର ପିରତି ବିଷମ। ପର ପ୍ରୀତି କରି ଅଙ୍ଗଲିଆ ସୁନ୍ଦରୀ ସେ ଗୌତମ ନାରୀ। ଆହା। ପର ପ୍ରୀତି କରି ଅଙ୍ଗଲିଆ ସୁନ୍ଦରୀ ସେ ଗୌତମ ନାରୀ। ସେ ତ ବଳି ଗହିଲା ପାଷାଣ, ସେ ତ ବଳି ଗହିଲା ପାଷାଣ, ତୁତି ଜାଣିତାରେ। ଆର୍ ପର ପିରତି ବିଷମ। ତିରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ ଗୋ? ମୁକ୍ତାବତୀ ନାମେ ସେ ମଙ୍ଗା ସତୀ। ଜଳନ୍ଧର ଅଟେ ତା ନିଜ ପତି, ଆରେ ବିଟପି। ମା ଗୋ ମା, ମା, ମା। ବୃନ୍ଦାବତୀ ନାମେ ସେ ମଙ୍ଗା ସତୀ। ଜଳନ୍ଧର ଅଟେ ତା ନିଜ ପତି, ଆରେ ବିଟପି ଜାଣିଥା ତୁତି। ବୃନ୍ଦାବତୀ ନାମେ ଜଳନ୍ଧର କନ୍ୟା। ସତୀତ୍ୱ ବଳରେ ଜଳନ୍ଧର ଦତ୍ୟା, ଜଳନ୍ଧର ଦତ୍ୟା। ସେ ବୃନ୍ଦାବତୀ ସତୀଙ୍କ ତାଙ୍କର କୃପାରେ ଜାନିଛ କି ନି? ହଏ, ହଏ। କେନ୍ତା ହେଇଥିଲା? ମା, କେନ୍ତା ଯେତେ ହେଇଥିଲା? ଜାଣା କଲେ ବି ତାର ତ କେବେ ନ ହୁଏ ମରଣ, ତାର ତ କେବେ ନ ହୁଏ ମରଣ, ତୁତି ଜାଣିତାରେ। ଆର୍ ପର ପିରତି ବିଷମ। ବ୍ରହ୍ମାଙ୍କୁ ଦେବଦେବ ମହାଦେବ ଆର୍ ଜଳନ୍ଧର ଦୈତ୍ୟର ଯୁଦ୍ଧ ହେଲା। ଯେତେବେଲେ ଯୁଦ୍ଧ ହେଲା, କେନ୍ତା ହେଇଛେ ଜାନିଛ? ସେଇ ବୃନ୍ଦାବତୀଙ୍କର ସତୀତ୍ୱ ବଳରେ କାହାରି ମୃତ୍ୟୁ ନାଇଁ ହଉଥାଇ। କାହାର ମୃତ୍ୟୁ ହେଇଥିଲା? କେନ୍ତା ପ୍ରକାର ମୃତ୍ୟୁ ହେଲା ଜାନିଛ କି ନାଇଁ? ବିଷ୍ଣୁ ଭଗବାନ ଆସିଲେ ଆର୍ ବୃନ୍ଦାବତୀଙ୍କୁ ଯେତେବେଲେ ତାଙ୍କର ଦେହକୁ ସେଇ ଜଳନ୍ଧର ଦୈତ୍ୟର ତାର ରୂପ ଧରିକରି ଆସିଲେ, କେନ୍ତା ହେଲା ଜାନିଛ? ଆର୍ ସେହି କପଟି ଆମର କପଟ କଲେ, କପଟରେ ବୃନ୍ଦାବତୀ ଗରିଲେ ରୂପ ଧାରଣ କଲେ। ସେହି କପଟି ଆମର କପଟ କଲେ। କପଟରେ ଦୈତ୍ୟ ରୂପ ଧରିଲେ, ବୃନ୍ଦାବତୀ ହରିଲେ। ସତୀ ନଷ୍ଟ ହେଲା, ତାର ପତି ପ୍ରାଣ ଗଲା। ସତୀ ନଷ୍ଟ ହେଲା, ତାର ପତି ପ୍ରାଣ ଗଲା, ତାର ପତି ପ୍ରାଣ ଗଲା। ଏ ଦେଖ ତ, ପିଇବ ଖାଇବ କେନ୍ତା ବଲା ଭୁଷ୍ଟି ବୁଢ଼ା କେନ୍ତା ହେଇ ମରୁଛେ। ଅଲଗା ପୁରୁଷ ଯଦି ନିଜର ପତ୍ନୀକେ ଯଦି ଛିଁ ଦଉଛେ, ଗୋଟିଏ ନାରୀକେ ଯଦି ଛିଁ ଦଉଛେ, ହଁ। ବୃନ୍ଦାବତୀଙ୍କର ତାଙ୍କର ସ୍ୱାମୀ ହଉଛେ ଜଳନ୍ଧର ଦୈତ୍ୟ। ହଁ। ମହାଦେବ ବି ତାଙ୍କୁ ନାଇଁ ଘରେ ପାରୁଥାଇ। ହଏ, ହଏ। ହେଲେ ଯେତେବେଲେ ଜଳନ୍ଧରଙ୍କର ରୂପ ଧରିକରି ଆଇଲେ କିଏ? ବିଷ୍ଣୁ ଭଗବାନ ଆଇଲେ। ହଏ, ହଏ। ଯେତେବେଲେ ଆସିଛନ୍, ତାଙ୍କର ଶରୀରକୁ ଯେତେବେଲେ ସ୍ପର୍ଶ କରି ଦେଇଛନ୍, ସେମାନେ ଅପବିତ୍ର ହେଇଯାଇଛନ୍। ସତେ କେଁ? ସେଥିଲାଗି ଜାନିଛ? ହଁ, ହଁ। ତାରପରେ ସେଇ ଜଳନ୍ଧରର ରୂପ ଧରିକରି ଯେତେବେଲେ ଆସିଲେ, ସେ ତାଙ୍କର ସତୀତ୍ୱ ଯେତେବେଲେ ନଷ୍ଟ ହେଲା, ହଁ। ଆର୍ ପତି ପ୍ରାଣ ଗଲା, ତାର ସତୀ ନଷ୍ଟ ହେଲା, ତାର ସତୀ ନଷ୍ଟ ହେଲା। ଇଟା ପର ପିରତିର ଗୁଣ, ଇଟା ପର ପିରତିର ଗୁଣ, ଦୂତୀ ଜାଣିଥା ରେ। ଆର୍ ପର ପିରତି ବିଷ। ମାମୁ, ମତେ ବଲାକେ ଟିର୍ କରୁଛେ, ତୁଇ ଘା କହ ତ। ତୁଇ ଘା କହ। କାଣା କହେବି, ହେନ୍ତା ନାଇଁ ସେ। ଯେ ଜଳନ୍ଧର ଦୈତ୍ୟ ଏନ୍ତା ଗୋଟିଏ ଜଣେ ଥିଲା ଯେ ତାଙ୍କର ପତ୍ନୀ ହଉଛନ୍ ବୃନ୍ଦାବତୀ ନାମେ। କେଡ଼େଟେ ସତୀ। ହେଲେ କେଡ଼େଟେ ସତୀ। ହେଲେ ମାମୁ ଗୋ, ଯେତେବେଲେ ବିଷ୍ଣୁ ଭଗବାନ ଆସିଲେ, ଜଳନ୍ଧର ଦୈତ୍ୟଙ୍କର ରୂପ ଧରିକରି ଆସିଲେ, ତାଙ୍କର ସ୍ୱାମୀଙ୍କର ରୂପ ଧରିକରି ଆସିଲେ। ହଁ, ହଁ। ଯେତେବେଲେ ତାଙ୍କର ଶରୀରକୁ ସ୍ପର୍ଶ କରିଦେଇଛନ୍, ଅଲଗା ମନୁଷ ଗୁଟିଏ ଆଇକରି ଅଲଗା ଜଣେକର ପତ୍ନୀକେ ଯେତେବେଲେ ସ୍ପର୍ଶ କରିଦଉଛି, ଜାନିଛ କି ନି? ସେ ନାରୀ ବି ଜାନି ନାଇଁ ପାରଲା, ଛଳନା କରି କରି ସେଇ ବୃନ୍ଦାବତୀ ବି ଜାନି ନାଇଁ ପାରଲେ। ଆର୍ ମୋର୍ ସ୍ୱାମୀ ବୋଲି କରି ତାର ସାଙ୍ଗେ ଯେତେବେଲେ ମିଶି ଯାଇଛନ୍, ସେଇ ଟାଇମରେ କାଣା ହେଇଛି ଜାନିଛ? ସେଇ ଟାଇମରେ ରମଣ କରବାର ଲାଗି ଯେତେବେଲେ ଯାଇଛନ୍, ଆକେ ସେମାନେ ଅପବିତ୍ର ହେଇଯାଇଛନ୍। ସତେ କେଁ? ତାରପରେ ଇଟା ପରପ୍ରୀତି କଥା ଜାନିଛ କି ନି ମକର? ସେମାନେ ଅପବିତ୍ର ହେଇଗଲେ। ହଁ, ହଁ। ସେଇ ଟାଇମରେ ଏତକର ନାଇଁ କାଁ, ସିଆଡ଼େ ତାର ପତିଭ୍ରଷ୍ଟ ହେଇଗଲା। ସେଇ ଟାଇମରେ ତାପରେ ତାଙ୍କର ତ୍ରିଶୂଳରେ କିଏ ମହାଦେବ ମାରି ଦେଇଛନ୍ ଜଳନ୍ଧର ଦୈତ୍ୟକେ। ସେଥିଲାଗି ମୁଇଁ କହୁଛେ ସମସ୍ତଙ୍କୁ, ତମକୁ ବି ଏକଲା ନାଇଁ କହେବାର, ସମସ୍ତଙ୍କୁ କହୁଛେ। ଆର୍ ମା ଗୋ ମାଉସୀ ମୋର୍ କଥା ମାନ। ପର ପିରତିରେ ନା ଦିଅ ମନ ମା, ନା ଦିଅ ମନ। ମା ଗୋ ମାଉସୀ ମୋର୍ କଥା ମାନ। କଲେ ଅନର୍ଥ ହୁଅଇ। ପର ପ୍ରୀତି କଲେ ଅନର୍ଥ ହୁଅଇ, ଆର୍ ଅନର୍ଥ ହୁଅଇ। ଇଟା ଲେଖିଛେ ମୂର୍ଖ ବିପିନ। ଇଟା ଲେଖିଛେ ମୂର୍ଖ ବିପିନ, ଦୂତୀ ଜାଣିତା ରେ। ପର ପୀରତି ବିଷମ। ଇଟା ଯେନ୍ କହେଲ, ପୁରା ସତ୍ କଥା କହେଲ। କିଛି ନାଇଁ। କାଁଟା ଉନା? ଉନା ଥାଉ କି ନାଇଁ ଥାଉ, ଆମର ତ ବି କିଛି ଉନା ନାଇଁ ନ ମୋର ମୁନସର ଧର୍ମରେ। ଯେ ତମର ମୁନସର ଭଲଟା ନି ପରେ ମା। ଜେସିବି ଗୁଟେ ରଖିଛେ ଯେ କେବେ ମାଟ କୁଡ଼ବା ଆଦମି। ଯେ ଇ ପୁତା ଯେନ୍ କହେଲେ, ହଁ। ସତ୍ କଥା କହେଲେ, ଇ ଦୁନିଆ ଏବାର ଯୁଗରେ ଗାଡ଼ି ଚଲବାର ମା। ହାଁ? ସୁନ୍ଦରୀ ମାହାଜି ଗୁଟେ ହେତାର କନିଆ ଯଦି ହେଇଛେ। ନୂଆ ଜେସିବି ଟେ ଆନିଛେ। ଶୁନ୍, ଶୁନ୍। ହଁ। ଏ ସୁନ୍ଦରୀ ମାହାଜି ଗୁଟେ ପିଲା ଆଇଛେ। ହଁ। ସେନ ଆମର ମନ ଟୁକ୍ ଟୁକ୍, ଟୁକ୍ ଟୁକ୍, ଦୁଇ ଚାର ମାସ ଭିତରେ ବି ଭଲ୍ ଦିଖଛେ ବୋଲୁଥିବା। ହଁ। ମୁଇଁ ତ କାଲି ପରଦିନ ହେଇଛେ ଆର୍ କାଣା ହେଲା। ନା, ନା, କଥା ମାନେ ନାଇଁ। ବଢ଼ିଆ, ଦେଖ ତ। କି ଆନିଛି? ହାଁ? ସେ ରଥ। ଯେ ଜାଣା ବି ହଉ, ମୋର ମୁନସ ତ। ତୁମର ମୁନସ, ମୁନସ, ମୁନସ କାମ କରି ନାଇଁ ପାରେ, ସେ ଗୁଟେ ମୁନସ, ସେ ଗୁଟେ ମୁନସ, ହାଁ? ଏ ବା, ନୂଆ ଜେସିବି ଘିନିଛେ ବାବା, ସତ୍ କଥା। ହେଲେ କେବେ ବି ମାଟ ବକଟେ ନି କୁଡ଼ବା, ଏନ୍ତା ରଖି ନ ଦେଇଛି। ହାଁ? ଏବେ ଦିନଟା କୁଡ଼ତା ବୋଲେ ମୁକ୍ତି ଯାତା ହେ ଭିତରା। ଏଟା ଜୀବନ ବି ଧୈର୍ଯ୍ୟ ଧରିଛେ। ହାଁ, ଛାତିକେ ପଥର କରିକିରି। ସତେ ଗୋ ମାମୁ, କାଁ କରମି? ହଁ। ଭଗବାନ ତ ମୋର କପାଲେ ଲେଖି ଦେଇଛେ, ମୋର ସ୍ୱାମୀ। ତୋର ସ୍ୱାମୀ କାଁ କରମା, ତୁଇ ନି କାଁ? ଏକ୍ଚୁଆଲି ତୋର ଧୈର୍ଯ୍ୟ ଧରିକି ରହୁଛୁ। ଯାହା ଗଲା ନ ଗଲା ନ, ମାମୁ ଘର କଥାକେ ନାଇଁ ଧର, ଆର୍ ଯଶ ବାବୁ ଘରକୁ କହିଦେବ, ସେମାନେ ଆସିଲେ ଆମେ ବିଶ୍ୱାସ କରିବୁ। ଇ ଭିତରେ କେନ୍ତା କେନ୍ତା ଲାଗଲା, ଟେବଲ ଖାଇ ଦଉଛେ, ତୁମ ଦଉଛେ। ଆରେ କାଁ କରବା ଭିତରେ? ଏ ଟୁକ୍ ମୁକ୍, ଟୁକ୍ ମୁକ୍ ଲାଗଲା। ତମେ ପରମ ମୁନସିଆ। ହଁ ମା। ତମର ଲାଗି ହେନ୍ତା ହଉଛନ୍ ନା ହେଲେ, ତମେ ଘରେ ଶୋଇଥିତ ଖାଲି, ଆର୍ ତମର ମାଝି କାମ କରି ଯାତ, ଆର୍ ତମକୁ ପୂଜତା କାମ କରତ। ନାଇଁ ମା, ଯଦି ମୋର କନିଆ, ଇ ମୋର ଭିତରି। ମୁଇଁ ତାକେ କହେସି। ମଦ ପକେଇ ଦେଲା ନି, ପାରେ ଘତା କର ବୋଲଛେ ତାକେ। ଖାଲି ମଦ ପକେଇ ବୁଆ, ଦେଇଦେଲା, ପାରେ ଯା ବହୁ ବୋଲଛେ, କିଛି ନାଇଁ। ମଦ ପିଇ ମିନା ଆସ ମୁଇଁ। ଏନ୍ତା କୁନିଆ ରଖମି କାଁ କରା ଘରେ ମୁଇଁ? କମା କର, କମା, ଏସ୍ କର। ବୋଲେ ଏଟା ଭଲ୍ ବୋଲିଛ। ଭଲ୍ ନାଇଁ ସେ ଏନ୍ତାଟା। ହଉ ତ ଦେଖବାର ଆଏ। ନାଇଁ ସେ ମାମୁ, ତୁମର ମାଝି ଯଦି ଯାଉଛେ ଅଲଗା ପୁରୁଷ ନେଇ, ଖରାପ ସମ୍ପର୍କ ନେଇକରି, ତମକୁ ଏଟା ଭଲ୍ ଲାଗୁଛେ? ନାଇଁ ବାବା, ଭଲ୍ ନାଇଁ ଲାଗି, ହେସଲା ସେ। ହଁ, ସେ କାହିଁ ଦେଖିଲା ତାକେ ବସେ। ଆର୍ କେନ୍ତା ସେ କହୁଛ? ସେ ତ ଦୁଇଟା ପଇସା ଗଲା ପରେ। କିଛି ନି ସେ, ଇ ତ ତିନିଟା କରିଦେମା। ଯୋ, ଯୋ, ଫିରି ଯା। ଆର୍ ସେ କହିଦେବ, ତମର ମାଇ ନାଇଁ ଆସିପାରନ୍ ବାବୁ। ଆର୍ ତମେ ଫିରି ନିଜେ ବୋଲବ। ତମେ ନାଇଁ ଯାଅ? ନାଇଁ। ବିଲକୁଲ ନାଇଁ ଯାଅ। ସତେ ନାଇଁ ଯାଅ। ଆଇଲେ ଦେଖବ ନ, ଏ ପିଲା ଯଦି ଆଇବେ ମତେ ମାଇ ବୋଲବେ, ଆର୍ ଏନ୍ତା କେନ୍ତା କହିଛନ୍ ଯେ, ଧର୍ମି ଆର୍ ପଚାମି ନା ପୁରା। ଏ ମା, ଭୁଲିଗଲା, ଖିଚଲି ଯାସି ଗୋ, ମାନି ପଚାବୁ। ଓ, ଏ କାଣା ବୋଲଛ? ହଁ, ଏ ମା, ପିଲା ଛୁଆ ଅଛେ, ଛୁଆ ଲୋ। ହଏ, ହଏ। ଆଗୋ ଦୂତିକା ବଇଲେ ଯାଉଛି ମୁଇଁ, ଆର୍ ମୋର ଭଲା ସଜନୀ ମାନିଲ ନାଇଁ। ଆଗୋ ଦୂତିକା ବଇଲେ ଯାଉଛି।